ଆଜ୍ଞା ଜୁହାର। ଆଜି ଆମେ ଯେନ୍ ଲୋକେସନ୍‌କେ ଆଇଛୁଁ, ଆଜି ଗୁଟେ ବହୁତ ହଣ୍ଟେଡ୍ ଜାଗା ଅଛେ, ଯେନ୍ଟା କି ଆମର ବରଗଛଟେ ଅଛେ। ଆର୍ ଇ ବରଗଛକେ ଦିନ ବେଲି ତ ହେନ୍ତା କିଛି ନା ହୁଏ, ଆଉ ରାତି ଲୋକମାନେ କହେସନ୍ କି ଇଠାନେ ଯେତେବେଲେ ରାତି 12-1 ବଜେ ଯେନ୍ ମାନେ ବି ଆସନ୍, ତ ଇ ଜାଗାନୁ ଆମର ଇଟା ବରଗଛ ଦେଖି ପାରୁଥିବେ, ଇ ବରଗଛ ନୁ ରାତି କାଣା ଗୁଟେ ବାହାରସି ଆର୍ ଦୁଲି ଦୁଲଲା ବାଗିର୍ ଦୁଲସି। ଆଉ ତାପରେ ସେ ସାଇଡ୍‌ରେ ନଲକୁଆଁ ଅଛେ, ସେନୁ ନଲକୁଆଁ ବି ପାଏନ୍ ମାରସି, ପାଏନ୍ ପଡୁଥିସି। ବହୁତ ଲୋକ୍ କହେସନ୍। ତ ଆଜି ଇ ଜାଗାକେ ଆସବାର୍‌କେ ସମସ୍ତେ ରାତି ଡରସନ୍। ତ ଆପଣମାନଙ୍କୁ ଆମର ଚ୍ୟାନେଲ୍‌କେ ସ୍ୱାଗତ କରୁଛୁଁ। ଆର୍ ଚାଲୁନ୍, ଆଜି ଆମେ ଇ ରାତି ଇ ଜାଗାନୁ ରହେମୁ ଆର୍ କାଣା ହେବା ଯେ ଦେଖାମୁ। ଇ ଜାଗାନୁ ଇ ବରଗଛ ଦେଖି ପାରୁ। ଆଇଥିଲେ ରାତିଆ। ଆଉ ପଥର ଢେକଲ ମାରଲା, ପାଏନ୍ ବାହାରଲା। ହଁ, ହଁ। ତାର ବେଲେ ଡରିକି କେତେ ଲୋକ୍ ପଲେଇ ଯାନ୍। ହଁ, ତ ଆଜ୍ଞା ମାନେ, ଆକ୍ଚୁଆଲି ହଉଛେ, ଇଟା ହଉଛେ ତାକର୍ ଗାଁ ହେ। ତ ଇ ଆମକୁ ଇନଫରମେସନ୍ ଦେଲା କି ଏନ୍ତା ଏନ୍ତା ହେସି ଘଟସି ଆର୍ ଆସ ବୋଲିକରି। ତ ଆମେ ଆଜି ଇ ଜାଗାନୁ ରହେମୁ, ଆମେ କାଣା ହେବା ଯେ ଦେଖମୁ ଇ ଜାଗାନୁ। ତ ସେ କେନ୍ତା ହିସାବେ ମରି ଯାଇଥିଲା ଏଠାନେ? ଏନ୍ତା ବେଲେ କାଠ ଭାଙ୍ଗି ଯାଇଥିଲା। ବେଲେ କାଠ ଭାଙ୍ଗି, ତାର ମାନେ କେନ୍ତା ଗୁଟେ ଭାଙ୍ଗି କରି ଡାହିଟା ଭାଙ୍ଗି ଗଲା ବେଲେ ହେନ ତାର ମାନେ ସେ ଖୁଣ୍ଟାଟା ପଡ଼ିଗଲା ତଲେ। ଆଉ ସେନୁ ତଲେ ପଡ଼ିକରି ମରି ଯାଇଥିଲା। ବେଲେ ତାର୍ ଆତ୍ମାଟା କାଣା ରହିଯାଇଛେ ଭଲିଆ ଲାଗୁଛେ। ଆଉ ମାନେ ତାହାକେ ଶୁଦ୍ଧିକରଣ ନା କରି? ନାଇଁ କରି। ଆଉ ରାତି ବି ରଡ଼ା ବୁବା କରସନ୍ ବୋଲଛନ୍ ପିଲାମାନେ, ଝାଡ଼ା ଝୁଡ଼ି ଆଏସନ୍। ହଁ। ତ ଠିକ୍ ଅଛେ ଆଜ୍ଞା, ଏନ୍ତା କଥା ହେଇଛେ। ତ ଚାଲୁନ୍ ସେ ବରଗଛ ଦେଖମା ଆମେ, ଆର୍ ବରଗଛ ନୁ କେନ୍ତା ଘଟିଛେ କାଣା ଯେ ଦେଖମା। ଆସୁନ୍। ତ ଦେଖିପାରୁଥିବେ ଇ ଗଛକେ ସେ ପିଲାଟା ଚଢ଼ିଥିଲା, ଆଉ ଇଠାନେ ପହୁଟି ପଡ଼ଲା ନାଇଁ, ସେ ସାଇଡ୍‌ରେ ପଥର ଅଛି ବେଲେ। ତ ଆସୁନ୍ ଦେଖମା, ବାର ହେଇଛେ। ପଡ଼ି ଯାଇଥିଲା, ତ ଇ ଜାଗାନୁ ମରି ଯାଇଥିଲା ସେ। ଆଉ ତାର୍ ଲାଶକେ ନେଲେ, ବାକି ତାର୍ ଶବଟା ସେଟା ନା କଲେ ବେଲେ ଯେତେବେଲେ ଆତ୍ମା ଇଠାନେ ରହିଯାଇଛି କହେସନ୍। ତ ସେ ଜାଗାନୁ ବାହାରସି, ଆପଣମାନେ ଦେଖିପାରୁଥିବେ ଇ ଜାଗା କେତେ ହଣ୍ଟେଡ୍ ବରଗଛ ଅଛି ଯେ ଦେଖିପାରୁଥିବେ। ଆଉ ଇଠାନେ ସେ ବରଗଛନୁ ନଚା ଡେଗା କରସି। ଆପଣମାନେ ଦେଖିପାରୁଥିବେ, ଇଟା ସେ ଜାଗା ହେଲା, କାଣା ସିଆଡ଼େ ମାରଲାନ, ହାଁ? ଦେଖିପାରୁଥିବେ, ନଲକୁଆଁ ସିଆଡ଼େ ବାହାରିଲାନ। ଆସ, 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 ଜଲଦି ଆସ। ଜଷ୍ଟ ଇହାଦେ ନଲକୁଆଁ ଇହାଦେ ବାଜିଥିଲା, ଇଟା ଦେଖିପାରୁଥିବେ, ପାଏନ୍ ବି ପଡୁଛେ ଇହାଦେ, ଟିକେ ଅଛନ୍ ପାଖେ ଆଖେ, ପାଏନ୍ ମାରିକି ଯାଇକି ଇହାଦେ ଜଷ୍ଟ ଦେଖିପାରୁଥିବେ, ପାଏନ୍ ପଡୁଛେ। ରାତି 12 ବଜେ ଦେଖୁନ୍, ଆକ୍ଚୁଆଲି ଯେନ୍ କଥା କହିଥିଲି, ଏନ୍ତା ପାଏନ୍ ମାରସି ନାଇଁ, ହାଁ? ତ ଦେଖିପାରୁଥିବେ, ଏନ୍ତା ପାଏନ୍ ମାରସି। ତ ଇ ଜାଗାନୁ ଛାଡ଼ୁ, ବରଗଛ ଆଡ଼େ ଯିମା, ଆସ ଯିମା ବରଗଛ। ହାଁ? ଏଇ। ଏ ବୁଆ, ଏ ପଲା, ପଲା, ଏ ପିଲା, ପଲା, ପଲା। ଆକ୍ଚୁଆଲି ରହୁଛି ଏ ଜାଗାନୁ। ଆକ୍ଚୁଆଲି ଦେଖିପାରୁଥିବେ ସେ ଜାଗାନୁ କାଣା ଗୁଟେ ଅଛେ। ଆଉ ଆମେ ଇନୁ ଆକ୍ଚୁଆଲି ରହବାର୍ କେ ନାଇଁ ଚାହୁଁ, କେନ୍ତା ବୋଲେ ତାର୍ ଆତ୍ମା ଶାନ୍ତି ନାଇଁ ନ ବୋଲେ ଆମକୁ କିଛି ଆଟାକ୍ କରି ପାରବା। ତ ଆମେ ପଲଉଛୁ। ଆମର ଚ୍ୟାନେଲ୍‌କେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଆଉ ଇ ଜାଗାକେ ଆମେ ନେକ୍ସଟ ଟାଇମ୍ ଆସ୍ମୁ ଆର୍ ଏଠାନେ କାଣା ଆକ୍ଚୁଆଲି ତାର ଆତ୍ମାକେ ଶାନ୍ତି କରମୁ ଆର୍ ନେକ୍ସଟ ଟାଇମ୍ ଆମୁ। ତ ଆମେ ରହୁଛୁ। ତ ବାବୁ, ନେକ୍ସଟ ଟାଇମ୍ ଆସ୍ମା। ଇହାନ୍ ତ କିଛି କରି ନା ହୁଏ। ତ ଠିକ୍ ଅଛେ ଆଜ୍ଞା, ନମସ୍କାର। ଆର୍ ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ।